ପଡ଼ବା କି ନି ବୋ? ଗୋଟେ ଜାଗାରେ ପତରା ପତରି ଜଣ ବୋଲି। ଏତେ ଚାଲିଛି। ଆର୍ କଥା ପଦେ ପଦେ କହିଲେ ତ କେତେ ନା କେତେ ଅଛି। ହେଇଯିବା ଯେ, କଥା ପଦେ ପଦେ ନାଇଁ କହବ, ସବୁ ଘାଏ ଘାଏ ଦେଖବେ ବୋଇଲେ। ନାଇଁ ବାବୁ। ହଁ ଗୋ ମା। ଚନ୍ଦ୍ରକାନ୍ତି ଗୋ। ହଁ। କି ପାଞ୍ଚ ଦିନ ଦୁହି। ସେଟା କହୁ କହୁ କହି ନକେ। ହଁ, କହିଦେ। ନାଁଟା ବି ଜାଣିଛ। ହଁ। ହି ନମଃ ସତୀ ଗା, ମୁଇଁ ରସବତୀ ଗା। ମାମୁଁ ଗୋ। ଏନ୍ତା ଏନ୍ତା ଆମର ଘଟଣା ମାନେ। ଏନ୍ତା ଏନ୍ତା ଘଟଣା ମାନେ ଯେ, ତୋର ତ ଦୁଃଖ କହି ନଉଛି ଯେ ମତେ। ଇଟା ମ୍ୟାଜିକ୍ ହେବା। କାଁ କୁଆ ଖୋଲି ଦେବ, କାଁ ଜାଣିଛ? ମ୍ୟାଜିକ୍ ହେବା ଇଟା। ଆର୍ ପଟେ, ଆର୍ ପଟେ। ମ୍ୟାଜିକ୍ କରମୁ ଇଟା। ପଡ଼ବ ଦେଖ। ପୁରା ଲାଜେ ନାଇଁ। ପୁରା ଗ୍ୟାସ୍ ପକେଇଦେଲେ ମା, ଓ, ହଁ, ଇଏ ବାବା। ଏ ମା। ହଁ ଗୋ। ଆର୍ ବାବା ହେତ୍କି ଦିନ ଫେରାର୍? ମୁଲେ। କେଣ ଯାଇଛନ୍ତି ଯେ ଖୁଜି ଖୁଜି ନାଇଁ ପାଏ। ଆହା ଗୋ ମା, ତୋର ଦୁଃଖରୁ ଦୁଃଖ ନାଇଁ ନ, ତୋର ସେବା କରୁଛୁ। ଆର୍ କେନେ ପାଇଲୁ ଗୋ ମା? ଚାରିଟା କଲିଜା ବୋଲି ମୁଇଁ ଅଛି। ଏ ମା ଗୋ, ତ ଚାର୍ କଲିଜା। ଆର୍ ନାହେଲେ କେନ୍ ଭାଇ କେ ଏନ୍ତା ଚଲବା ବୋଲଛ ଗୋ? କିଏ ଚଲି ପାରବା ଗୋ? ନାଇଁ ପାରନ୍ ଚଲି। ନାଇଁ ପାରନ୍, ନାଇଁ ପାରନ୍। ନା ଗୋ। ମାମୁଁ ଗୋ। ଓ, ଓ। ଇ ହେଲା 5 ମାସ କଣ୍ଟ ଗୋ। ହିନ ହେଲା ଯୋଗୀର ଭେଟ। ଧନ୍ୟ ଗୋ ମା ତୋର ଜୀବନ ସମଲେଇକିରି ରହିଛି। କେନ୍ ବାଟେ ଗଲେ ଦେଖ, ବାଟେ ଗଲେ ଅନେଇକିରି ରହୁଛେ। ଗଲା ଯେ କେଉଁ ବାଟର। ମାମୁଁ ଗୋ, ଦେଖ ତ ମୁଇଁ କେତେ କେତେ ଏ ବାବା ମା, କେତେ ଦୂର ପିନ୍ଧୁଛୁ ଗୋ ମା ତୁଇ? ଗଲା ଗୋ, ତମେ ବି ହୋସ୍ ଉଡ଼ି ଯିବା ଶୁଣିଲେ। ଏ ମା, କହ। ହଁ। ବୋଇଲେ ଏଇଟା ତୁଇ ଚାରି ତୀର୍ଥ କରି ଯାଇଥିଲୁ। ହଁ, ହଁ, ହଁ। ବିଲକୁଲ, ବିଲକୁଲ ନାଇଁ ଭେଟି ପାରବାର ମା। ଆହା। ଦେଖ ତମର ଗୁଲଗୁଲା। ହଁ, ହଁ। ତୁଇ ବୋଲି ଧନ୍ୟ ମା ତମ ହେଇକିରି ଅଛୁ। ନାଲ ହରିଆ କିଏ ହେଲେ ଛାତା ନଥିବ। ପୁରା ବିଲକୁଲ, ବିଲକୁଲ ମା, ନାହେଲେ କାହାକୁ ଧରି ନା। ହଁ। 5 ମାସ ଖଣ୍ଡେ। ମୁଇଁ ତ ବିଲକୁଲ, ବିଲକୁଲ ସୁନ୍ ନାଇଁ ପାଏ ଗୋ ମା। ସତେ ଗୋ? ହଁ। ଇଟା ତ ଦେଖ ତ। ଦେଖ ତ ସେ ବାବା ପୁରା କେନ୍ତା ମତେ ଏନ୍ତା କରିକି ପଳେଇ ଗଲା ନାଇଁ? ଆହା, ଆ। ଓହୋ! କାଁ କହେବୁ? କିସ୍ଟେ ଦେଇ ବୋଲବୁ। ବାବାଜୀ ପ୍ରେମ ଭଗାରୀ। ଓ ମା। ହଁ ଗୋ। ବୋଇଲେ ଏନ୍ତା କଥା ହେଇଛେ ବୋ। ଏନ୍ତା, ଏନ୍ତା। ଆର୍ ବାବା ଫେରାର ହେଇଛେ, ଜାନି ପକାଲା କାଁ ବୋଇଲେ? ଦେଖ ତ 5 ମାସ ହେଲାନ। ମୋ ଦିନ ରାତି ସବୁ ଜିନା ହରାମ ହେଇଗଲାନ ଗୋ ମାମୁଁ। ଏ ମା, ତୁଇ ନାଇଁ କହ ତ ଠିଆ କଥା ପଦେ ଶୁଣ। ହଁ। ତୁଇ ବାବାର ଲାଗି ଯେନ୍ ହେନ୍ତା ହଉଛୁ, ହଁ। ହେଁ? ଆର୍ ଗୁଟେ କାମ କରବୁ? ହଁ, କାଣା ଗୋ? ଆର୍ ମୋର୍ ବବା ନିକେ ଯିବୁ କାଁ? ହେ କା ବାବା ତ ସେଟା ବି ବବା, ଏଟା ବି ବାବା। ହଁ। ଏକାନେ ପୁରା ବସିଛନ୍, ବାଟ ଦେଖୁଛନ୍। ଏ ମାମୁଁ। ଓ, ଓ। ହି ବରଷକୁ ଖୁଜି ଖୁଜି ଗୋ, ହଁ। ମରୁଛେ ମାରି ଗୋ। ନାଇଁ କହିଦେଲେ? ବିଲକୁଲ ନାଇଁ କହିଲେ? ମୁଲେ ନାଇଁ। ଯେ ତମେ ହେଲେ ଟିକେ ନାଇଁ କହିଛ କାଁ? ହଁ, ମୁଇଁ କହିଦେବାରଟା କହିଦେବି ଯେ ଗୋ ମା, ଯେ ସେ ତୋର ବାବାଟା, ହଁ। ହେଁ? ହଁ। ଡେଙ୍ଗଟା କି ବାଙ୍ଗରଟା, କଲିଆଟା କି ଗୁରିଆଟା ଟିକେ କହିଦେବୁ ବୋଇଲେ ସେନେ ଜାନମି ଗୋ ମା। ଚିହ୍ନ ବର୍ଣ୍ଣ ବି ଦେଲେ ଯାଇକିରି। ଚିହ୍ନ ବର୍ଣ୍ଣ ଟିକେ ନାଇଁ କହିଲେ କେନ୍ତା ଜାନମି ଗୋ ମା? ଆଜିକାଲି ତ ହଜାର ହଜାର ବାବା ବୁଲୁଛନ୍। ଗୁଟେ ଏଡ଼େଟେ ଫିତା ଥିଲା ଗୋ ମାମୁଁ। ହଁ। ତାକୁ ନାପିକିରି ଆଣିଥିଲି। ନାପିକିରି ଆଣିଥିଲୁ? ଫିତାଟା ଯେ କହିଦେଲେ ବି ମୁଇଁ ଜାନି ପକାବି ଗୋ, ମୋର୍ ଟେପ୍ ପକେଇଦେବି, ପୁରା ଟପ୍ କରି ଲାଗ୍ବା। ସତେ ଗୋ? ହଁ ଗୋ। ଏ ଜଗିଆର ରୂପ ଗୁଣ ଗୋ। ମାରବାର ଚଲନ ଅଛେ ଗୋ। କାଣା ଅଛେ ଗୋ ମା କହ, ହେଥିର୍ ଲାଗି ତ ପଚରାଉଛେଁ। ନା ଗୋ। ହଁ। କି ଗାଦି ମାରନ୍ତି ମୁଢିଆ ଗୋ। ଇ ସକାଲୁ ବେଲ ବୁଢିଆ। ଇ ବୟସ ଯୁଗାଲ ଭେଣ୍ଡିଆ ଗୋ, ବାବୁର ବୁଆ। କାହିଁ ହେନ୍ତା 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 ରୂପ ଗୁଣ ଅଛେ ଯେ। ହଁ। ଠିକ୍ କହୁଛୁ ଯେ, ଫେର୍ ଅଧା କହିକିରି ଅଧା ନାଇଁ କହିଲେ ଫେର୍ ଦୁସରା ନେଇକି ହବରେ ଦେବି, ତାର ଚକର ଖୁଜି ଖୁଜି ଆଇଲେ ଫେର୍ ତାହାକେ କାହାକେ ଦେବି? ଏ ମାମୁ। ହଁ, ପୁରା। ତମେ ବି ଜାନବ। ପୁରା ଖୁଲି ଖୁଲା କରି କହ। ହଁ। ତମେ ବି ଜାନବ। ବିଲକୁଲ, ବିଲକୁଲ, ହେନ୍ତା କରି ଅଧା ତୁଇ ମୁଇଁ ନାଇଁ ଜାନି ପାରେ। ହଁ। ମାମୁ କହେବ, ବାବାକେ କହେବ, ମୋର୍ ବାବାକେ କହେବ। ସେ ଯେବେ ରସିଆ ପିଲା। ମାମୁ କହେବ, ବାବାକେ କହେବ, ମୋର୍ ବାବାକେ କହେବ। ସେ ଯେବେ ରସିଆ ପିଲା। ମାମୁ ଗୋ। ଯେ ନା ଗୋ ମାମୁ। ଏନ୍ତା ଏନ୍ତା ବୋଲିକି କହେବ। ଏନ୍ତା ବୋଲି କହେବି? ହଁ। ଏନ୍ତା ବୋଲି କହେଲେ ବୁଝିଯିବ ବାବା। ହଁ ଗୋ। ହେଁ? କି 5 ମାସ ହେଲା ଗୋ ଦିନ ଗଲା। ଏ ଛାଡ଼ି ଚାଲି ଗଲେ ଗୋ ବାବା ପିଲା। ମାମୁ ଗୋ। ବାବାକେ କହେବ, ମୋର୍ ବାବାକେ କହେବ ଗୋ, ବାବାକେ କହେବ। ସେ ଯେବେ ରସିଆ ପିଲା। ଯେ ମାମୁ। ଓ, ଓ। ତମେ କହେବ କି କାହାକେ ପଚରେଇ ରଖିମି ବୋଇଲେ? ଏ ମା। ହଁ ଗୋ। ଆହୁରି ବି କେତେ ଲୋକ୍ ବସିଛନ୍, କିଏ କିଏ ଦେଖିଥିବେ, ଟିକେ ପଚରେଇ ଦେବୁ ବୋଇଲେ ବଢ଼ିଆ ହେବା ଗୋ ମା। ତମେ ନାଇଁ ଦେଖିଥିବ ଗୋ। ନାଇଁ ଦେଖିଥିବି ଗୋ, ମୁଇଁ ଡେଢ଼ା ତେଢ଼ା ଦେଖିଥିବି। ଆହୁରି ତ କେତେ କେତେ ବସିଛନ୍, କାହାର ଆଖିରେ ପୁରା ଡାଇରେକ୍ଟ ବି ପଡ଼ିଥିବା, କିଏ କଥାବାର୍ତ୍ତା ବି ହେଇଥିବେ। ନାଇଁ। ହଁ। ଦେଖିଛ କି ନାରୀ ନର ଗୋ, କହିଦିଅ କାନ୍ତ କୁମର। କହେ ଜଗା ଦୁମା ଛାଡ଼ ଗୋ, ଜଳୁଛି କର। ମାମୁଁ ଗୋ, ଦେଖ ତ, ତମେ ତ ସବୁ ଶୁଣଲ। ହଁ। ଯେ ବାବା ବୁଲି ଆଇଥିଲେ ଗାଁ ମାନେ। ବାବା, ଆମର ଇନେ ଗୁଟେ ଚଲୁଥିଲା ଭଗବତ ଗୁଡ଼ିରେ ଯେ ନାଇଁ ଗା। ହଁ। ଡକେଇଥିଲେ ବାବା ମାନେ, ବାବା ଗୁଟେ ଆସିଥିଲା। ଅଛନ୍ ନା ଗୋ? ସେ ବାବା ଥିବେ, ସେ ଉପରି ସାଇଡ୍ ଯାଇକି, ପୁଣି ସେ ଆଡ଼େ ପଳେଇ ଆଇଛନ୍। ଯେ କେତେ ଦିନ ହେଲା ନ ଆଇଲେ ନ? କେତେ ଦିନ ହେଲା ନ ଆଇଲେ ନ ଗୋ? କେତେ ଦିନ ହେଲାନ ବୋଇଲେ ଏଇନେ ତକ ହେଇଗଲାନ, 2-3 ଦିନ ହେଇଗଲାନ ପଳେଇ ଆଇଲେ। ସତେ? ଆର୍ ଏଇନେ ପାଖେ ଗୁଟେ ମଠ ଅଛେ। ହଁ। କେନେ କହ ତ? କେନେ ଗୋ? ଚକାମୁଡ଼ା ସେପାଲେ ରାସ୍ତା ଉପରେ ନାଇଁ? ସେ ମଠ ନେ ଥିଲେ, ହେଟା ପଳେଇ ଆଇଲେ, କାଣା କାଣା ହେଲା ଯେ ଆମର ପଟୁପାଲ ମଠକେ। ସତେ କାଁ ଗୋ? ହଁ ଗୋ। ହେନେ ବି ମଠରେ କରିଥିଲେ କାଁ ଗୋ? ହଁ, ହେଲେ ବଡ ବାବା ଯେ ଅଛନ୍, ସେ ବାବାକୁ ଟିକେ ଭଲସେ ଟିକେ ଧରିକିରି ଯିବୁ, ଖୋଜିକିରି ପାଇବୁ ବୋଇଲେ। ହଁ ତ। ଏ ଦେଖ, ଏଇଟା ହଉଛନ୍ ବଡ ବାବା। ଇ ବାବାର ଆଶୀର୍ବାଦ ପାଇଲେ ମାତ୍ର ବାବାକେ ସିଓର ଗ୍ୟାରେଣ୍ଟି ପାଇବୁ। ବାବା, ପିଲା ଟିକେ ଖୋଜି ଦବ ବା। ପୁରା ବିଲକୁଲ ଖୋଜି ଦେବେ। ଆ, ଯିମା। ଆର୍ ଫେର୍ ନା, ତୋର ବାବାକେ ସିଓର ପାଇବୁ। ଇଏ ମା ଗୋ, ଆଶୀର୍ବାଦ ଦେଲେ, ଦେଇଦେଲେ। ବାବା ଆଶୀର୍ବାଦ ଦେଇଦେଲେ। ଆଉ ବାବା ଆଶୀର୍ବାଦ ଦେଇଦେଲେ। ଆଚ୍ଛା ବାପା। ଓ ବାବା। ଯେ ଗୁଟେ କଥା ହୋ ବାବା। ହଁ ବାପା। ଯେ ଆମର ମେଲାଟା ଟିକେ ଆରମ୍ଭ କରିଥିଲେ ଭଲ ହେଇଥାନ୍ତା। ମେଲା ବାପା? ହଁ। ଇଟା ଲେଖା ଅଛି ଅଲେଖା ପୁରାଣ। ଅଲେଖା ପୁରାଣରେ ଲେଖା ଅଛି ବାବା। ଗୋବିନ୍ଦ ଗୋବିନ୍ଦ।